ଭୁଲି ଯାଉଥିଲି। ଦେଖ ତ, ମୁଇଁ କେତେ ପାପ୍ କରୁଥିଲି। ମୁଇଁ ପାପେନ୍ ଏ, ପାପେନ୍। ଧିକ୍, ଧିକ୍ ରେ ମୋର୍ ଜୀବନ। ଏ ନନା, ତୁଇ ତୋର୍ ଭୁଲ୍‌କେ ବୁଝଲୁ, ହେଟା ବଡ଼୍ କଥା ଟେ ନ। ତୁଇ ବି ଚାଲ୍, ଆମର୍ ଗୁରୁତ୍‌କେ ମିଶ୍, ଆରୁ ତୋର୍ ଏନ୍ତା ଅବୁଝାମାନଙ୍କୁ ନାରୀ ହକ୍ ଆଉ ଅଧିକାର ବାବଦରେ ବୁଝେଇ ବୁଲମା। ଏ ମା, ମୋର୍ ଭୁଲ୍ ହେଇଛେ, ମତେ କ୍ଷମା ନି କରୁ? ଏ ମା ଚପା, ଦେଖ, ଆର୍ ଜନ୍ମେ ମତେ ତୋର୍ ପେଟେ ଏକା ଜନମ୍ କରବୁ। ହଁ, ଆରୁ ମୁଇଁ ଝି ହେଇକରି ଏକା ଜନମ୍ ହେମି। ହଁ, ମୁଇଁ ତୋର୍ ଝି ହେଇକରି ଏକା ଜନମ୍ ହେମି। ଏ ଭାଞ୍ଜି, ତମେ ତ କହଲ, ଇ ବଡ଼ ବଡ଼ ବାବୁମାନକେ ମୁଇଁ ପଦେ କହେସିଁ। ହଁ ଗୋ ନନା, କହ।